ଚାଲ ଆଜ୍ ଦେଖମା ମାଟିର ଛୋଟିଆ ଗଣେଶ ମୂର୍ତ୍ତି କେନ୍ତା ବନସି। ତ ଏଟା ଦେଖିପାରୁଥିବେ, ଯାହା ଅଛି ହାତ ଗୋଡ଼ ମୁଡ଼ ସବୁ ଏଟା ଆଗରୁ ରେଡି କରିକିରି ରଖା ହେଇଛେ, ଖାଲି ଏଟାକେ ଜଏଣ୍ଟ କରବାର ବାକି ଥିସି। ତ ଏଟା ଦେଖିପାରୁଥିବେ, ମୁଡ଼କେ ଜଏଣ୍ଟ କରା ହେଇଗଲା। ତାରପରେ ମୁଡ଼ ହେଇ ସାରଲା ପରେ କାନଟା ଜଏଣ୍ଟ ହେଇଯାଉଛେ। ତ ଦେଖିପାରୁଥିବେ, ଦୁଇଟା କାନ ଯୁଡ଼ି ଦିଆ ହେଲା। ତ ଏଟାକେ ତାରପରେ ଯେନ୍ ଅଛେ ଆମର୍ ମୁକୁଟ ଉପରେ ରହେସି, ମୁଡ଼ ଉପରେ, ସେଟା ଯୁଡ଼ି ଦିଆ ହଉଛେ। ତ ଯୁଡ଼ି ହେଇ ସେଟା ସାରଲା ପରେ ଆମର୍ ଯେନ୍ ଶୁଣ୍ଢ ରହେସି ସେଟା ଯୁଡ଼ା ହଉଛେ। ତ ଏଟାକେ ଭଲ୍ କରି ଟିକେ ପାଏନ୍ ଟିକେ ଦେଇକରି, ବେଶୀ ପାଏନ୍ ଦେଲେ ଫିର୍ ଝଡ଼ି ଯିବା। ତ ଲପଠକ ଯେ ଲାଗ୍ବା ଭଲିଆ ପାଏନ୍ ସେଟାକେ ଦେଇକରି ଟିକେ ଜାକିକରି ସେଟା ସବୁକେ ଯୁଡ଼ା ହଉଛେ। ତ ଦେଖିପାରୁଥିବେ, ହାତ ଗୋଡ଼ ଯାହା ଅଛି ସବୁ ଯୁଡ଼ା ହେଇ ସରିଗଲାନ। ଆଉ ଏଟା ତାର ଚାଲ ଆଗକେ ଦେଖମା। ଯଦି ଭିଡିଓଟା ଭଲ୍ ଲାଗୁଛେ ବେଲେ ସବୁ କୁରାଲ ଭାଇମାନକେ ସେୟାର ଟିକେ କରିଦେବ ଆଉ କମେଣ୍ଟରେ ବତାବ ଯେ କେନ୍ତା ଲାଗୁଛେ। ଆଉ କମେଣ୍ଟରେ ଜୟ କୁରାଲ ଲେଖବାର୍ ଲାଗି ନି ଭୁଲବ, ଯେତ୍କି କୁରାଲ ଭାଇମାନେ ଅଛନ୍। ତ ଚାଲ ଆଗକେ ଦେଖମା ଯେ ଗଣେଶ ମୂର୍ତ୍ତି କେନ୍ତା ବନୁଛେ। ଆଉ ଯଦି ଭିଡିଓଟା ଭଲ୍ ଲାଗୁଛେ ବେଲେ ଲାଇକ୍ ଟିକେ କରିଦେବ। ତ ଦେଖିପାରୁଥିବେ, ଏଇଟା ସବୁ ଆମର ଯେତ୍କି ହାତ ଗୋଡ଼ ଥିଲା ସବୁ ଯୁଡ଼ି ଯୁଡ଼ାକୁ ସବୁ ସରିଗଲାନ। ଖାଲି ଏଖିନଟାକେ ଯେନ୍ ଆମର ତୁଲିରେ ଖାଲି ଗୁଦବାର ବାକି ଅଛେ। ତ ଦେଖିପାରୁଥିବେ, ଏଇଟା ମ୍ୟାଡ଼ାମ୍ ଆମର ଯେନ୍ ଆଇଛନ୍ ଟ୍ରେନିଂ ଲାଗି, ସେମାନେ ଗୁଦି ଦଉଛନ୍। ତ ଚାଲ ଆଗକେ ଦେଖମା ଯେ ଗଣେଶ ମୂର୍ତ୍ତି କେନ୍ତା ଦିଶବା। ଦେଖିପାରୁଥିବେ, ଗୁଦା ଗୁଦି କାମ ଏଇଟା ଚାଲିଛେ। ତ ଚାଲ ଆଗକେ ଦେଖମା ଯେ କେନ୍ତା ଦିଶୁଛେ ଗଣେଶ ମୂର୍ତ୍ତି। ଦେଖିପାରୁଥିବେ, ଏଇଟା ଗଣେଶ ଆମର ଯେନ୍ ଗୁଦବାର କାମ ସରିଗଲାନ। ତ ଏଖେନ୍ ଚାଲ ଦେଖମା, ଆଉ ଟିକେ ଅଛେ ଗୁଦବାର କାମ। ଗୁଦବାର କାମ ସରିଗଲା ପରେ ଦେଖମା ଯେ କେନ୍ତା ଦିଶୁଛେ। ଭିଡିଓକେ ଲାଷ୍ଟ ଯାକର ଦେଖୁଥୁନ୍, ଜାନି ପକାବେ। ଦେଖିପାରୁଥିବେ, ଏଖେନ୍ ଏଇଟା ଆମର ଯେତ୍କି ଥିଲା କାମ ସବୁ କମ୍ପ୍ଲିଟ୍ ହେଇଗଲା। ଆଉ ଏଟା ଦେଖ କେନ୍ତା ଦିଶଲା ଗଣେଶ ମୂର୍ତ୍ତି। ବଢ଼ିଆ ଦିଶୁଛେ କି ନି ଦିଶବାର, କମେଣ୍ଟରେ ଜରୁର ବତାବ।